ହରେ କୃଷ୍ଣ ହରେ କୃଷ୍ଣ ଚୁରି। ନମସ୍କାର, ଜୟ ଶ୍ରୀରାମ। ଆଜ୍ଞା ମାନେ, ଆଜିକାଲି କୀର୍ତ୍ତନରେ ଝଗଡ଼ା ଉପରେ ଝଗଡ଼ା, ଝଗଡ଼ା ଉପରେ ଝଗଡ଼ା। ତମେ ଯେନ୍ କୀର୍ତ୍ତନରେ ଦେଖ, ଇନଷ୍ଟାଗ୍ରାମରେ ଯେତେ ବଲ୍ ଭିଡିଓ ଦେଖ, ଝଗଡ଼ାର ଖାଲି ହଉଛି, ବହୁତ ଭାଇରାଲ ଚାଲୁଛି। କାଣା ଏଇଟା କୀର୍ତ୍ତନ କରୁଛନ୍ କେଁ ଆଜିକାଲି? ତ ଆଜ୍ଞା ମାନେ, ଇନଷ୍ଟାଗ୍ରାମରେ ଭିଡିଓ ଦେଖୁଥିସି, କେନ୍ ଜାଗାର ଯେ କହି ନି ପାରେ, ହେଲେ ଯେନ୍ ବତରେ ମାର୍ ଲାଗୁଛନ୍ ଯେ ଆପଣମାନେ ସେ ଜାଗାରେ ଥିଲେ ଚପଲ କାଣା କାଣା ବି ମାରି ଦେଇଥି, ହେନ୍ତା ହିସାବେ ମାର୍ ଲାଗୁଛନ୍। ହେଲେ ସେ ଗାଁ ଲୋକ୍ ଚୁପ୍ ପଡ଼ି ଆଁ ଫାରି ମଜା ଉଠଉଛନ୍ ଆର୍ ଦେଖୁଛନ୍। ଆର୍ ଭାଇ ଲୋକ୍ କହୁଛନ୍, "ଏଟା କୀର୍ତ୍ତନ କରୁଛ କି ମେଲୋଡି କରୁଛ କି ଝଗଡ଼ା ଲାଗୁଛ, କିଛି ଜଣା ନି ପଡ଼ବାର୍।" ହେନ୍ତା ରୋଷ୍ଟ ମାନେ ମାରୁଛନ୍। ତ କେନ୍ ଭଳିଆ ମାରୁଛନ୍ ଯେ, ଏ ଭିଡିଓଟା ଆପଣମାନେ ଟିକେ ଦେଖି ନଉନ୍। କାଁ କରବ, ତମକେ ମାନକେ ନି ଦେଖିନି, ନି ହେଲେ ଏନ୍ତା ପିଟା ପିଟଥି। ଚଟି, ଚଟି, ଚଟି ଛିଡ଼ି ଦେଇଥିଲି ପୁରା। ମହା। ତମେ କୀର୍ତ୍ତନ କରି ଆସିଛ କି ମାର୍ ଲାଗବାର ଶୋ ଦେଖି ଆସିଛନ୍ ଯେ ଜଣା ନି ପଡ଼ବାର୍। ବନ୍ଧୁ ମାନେ, ଯେନ୍ ଭଳିଆ ମାର୍ ଲାଗୁଛନ୍ ଯେ ଆପଣମାନେ ଦେଖିଥିବେ, ଗାଁ ଗହଲିରେ ହଉ କି ଯେନ୍ ଜାଗାରେ ବି ହଉ, ସକୁଆ ଭାଜିଥିବେ ଆର୍ ବିଲେଇ ଖାଇଦେଲେ ଯେନ୍ ଭଳିଆ କଲକଲ ହେସନ୍ ମାଇଝି ମୁନୁ, ସେ ଭଳିଆ ଇ ଲୋକ୍ କଲକଲ ହଉଛନ୍। ଆଜ୍ ଲାଗୁନୁ ତମକେ ମାନକେ କୀର୍ତ୍ତନ କରି ଆସିଛ, କୀର୍ତ୍ତନ କର, ହେଲେ ନାଇଁ, ଏ ରୁ ତୁ କାଣା ଏଇଟା ଦେଖଉଛ? ଆଉ ଇ ଲୋକ୍ ମାନେ ହିଁ ବଦନାମ କରି ଚାଲୁଛନ୍। ସେ ଗାଁ ଲୋକ୍ ମାନକେ ବି ଟିକେ ଲାଜ ଲାଗବାର କଥା। ହେ ଜାଗାରେ ଆବାଜ ଉଠେଇଥିତେ ପଡ଼, ତମେ କୀର୍ତ୍ତନ କରି ଆସିଛ, କୀର୍ତ୍ତନ କରି ଆସ। ଯଦି ଝଗଡ଼ା ଲାଗବାର ଅଛେ, ପରେ ଝଗଡ଼ା ଲାଗବ ବୋଲି କହିପାରିଥିତେ, ହେଲେ ନାଇଁ, ସେ ଲୋକ୍ ମାନେ ବି ମଜା ଉଠଉଛନ୍। ये बड़ी अच्छी बात कही आप। ଆଉ କୀର୍ତ୍ତନକେ ବରବାଦ କରି ଚାଲିଛନ୍। ये बड़ी अच्छी बात कही आप। କାଣା ଏନ୍ତା ଭଳିଆ ଗୁଟେ ଭିଡିଓ ବୋଲି ଭାବୁଛନ୍ କି ଗୁଟେ ଜାଗାରେ ଏନ୍ତା ଭଳିଆ ଘଟଣା ନାଇଁ ଘଟବାର? ଯେନ୍ ଜାଗାରେ ଦେଖ ଝଗଡ଼ା ଉପରେ ଝଗଡ଼ା। ଆଉ ଗୁଟେ ଭିଡିଓ ଆପଣ ମାନକେ ଦେଖାମି, କୀର୍ତ୍ତନ କରୁଛନ୍ କି କାଣା କରୁଛନ୍ ଯେ ସେଇଟା ବି ଟିକେ ଦେଖିନନ୍। ହରେ କୃଷ୍ଣ ହରେ କୃଷ୍ଣ ହରେ କୃଷ୍ଣ କୃଷ୍ଣ। ଦେଖିଲେ ଆଜ୍ଞା ମାନେ, ଝୋ ମାରିନେ ଲାଖେ ଜିତାକେ, ଯେନ୍ ପରକା ଏଁ ଏଁ ହଉଛେ। କାଣା କୀର୍ତ୍ତନ କରି ଆସିଛୁ, କୀର୍ତ୍ତନ କର। କାଁ କରବା କେ ଭୁରକୁଟି ହଉଛୁ? ତ ଏନ୍ତା ଲୋକ୍ ମାନେ କହି କରି କିଛି ଫାଇଦା ନି ଦେବାର, ଯେତେ କହିଲେ ହେତ୍କି ଭୁରକୁଟି ହେଇତେ ଚାଲୁଛନ୍। ଏନ୍ତା ବୋଲି ଆର୍ ଗୁଟେ ଭିଡିଓ ଦେଖମା, କାଁ ହରବର ହଉଛ। କୁଞ୍ଜ ବନ ସାରା ହେ ତୋର ଶାଗୁଆ ଶାଗୁଆ ଚୁରି ରେ। ଗାୟିକା କେଡ଼େ ସୁନ୍ଦର ହିସାବେ ଭଜନ ଗଇ ଆସିଥିସନ୍, ଆଉ ତାକର ପାଲିଆ ଧରିକେ କାଣା ବାଘ ଧରି ଦେସି ଯେ ଜଣା ନାଇଁ ପଡ଼େ। ଯେନ୍ ହିସାବେ ଗୀତ ଗଇ ଦେସନ୍ ଯେ ଚୁପ୍ ପଡ଼ିଥିଲେ ବି ହସି ପକାବ, ହେନ୍ତା କରି ଦଉଛନ୍। ଏନ୍ତା ଏନ୍ତା ଅଜବ ଜିନିଷ ମାନେ ଘଟେଇ ଦଉଛନ୍ ବୋଇଲେ ଆପଣ ମାନେ ଟିକେ ଚିନ୍ତା କରୁନ୍, କୀର୍ତ୍ତନ କେ କେନ୍ ହିସାବେ ବରବାଦ କରି ଆସିଲେ ନ ଯେ। ଆଉ ଆଜିକାଲି ଯେତେ ବି କୀର୍ତ୍ତନ କରି ଯାଉଛନ୍, କୀର୍ତ୍ତନ ନାଇଁ କରି ଯିବାର, କିଏ ରିଲ ବନେଇ ଯାଉଛେ, କିଏ କ୍ୟାମେରା ସାମନାରେ ଏନ୍ତା କରୁଛେ, କିଏ ଏନ୍ତା କରୁଛେ। କାଣା ମାନେ ଏଟା ଭୁରକୁଟି ମାନେ ହଉଛନ୍, ଖାଲି ଭାଇରାଲ ହେବାର୍ ଲାଗି। ତମେ ଯେନ ଦେଖ ଭାଇରାଲ ହେବାର୍ ଲାଗି, ଭିଡିଓ ବନାବାର୍ ଲାଗି ଯାଉଛନ୍, କୀର୍ତ୍ତନ ନାଇଁ କରି ଯିବାର। ମାନେ ବି କୀର୍ତ୍ତନ ଦେଖି ଯାଉଛନ୍ ବେଲେ ବେଲେ ସାରା ଭୁଲ ଭାବୁଛନ୍, କୀର୍ତ୍ତନ ନାଇଁ ଦେଖି ଯିବାର, ଆଜିକାଲି ମେଲୋଡି ଦେଖି ଯାଉଛନ୍। କୀର୍ତ୍ତନ ଦେଖି ଯିବାର ଜାଗାରେ ମେଲୋଡି ଦେଖି ଗଲେ ଫାଇଦା ମିଲବା, ଜରୁଲିଆ ତାର ଡଣ୍ ଦେଖି ଗଲେ ଫାଇଦା ମିଲବା। କୀର୍ତ୍ତନ ଦେଖବ ବୋଇଲେ ଫାଇଦା ନାଇଁ ମିଲେ, କାଁ କରି ବୋଇଲେ ହେନ୍ତା କେଚକେଚା କରି ଆସିଛନ୍ ନା। ବନ୍ଧୁମାନେ, କୀର୍ତ୍ତନରେ ଭକ୍ତି କଲେ ଭଲ୍ ଲାଗ୍ସି, ହେଲେ କୀର୍ତ୍ତନରେ ଭଲିଆ ଭୁରକୁଟି ହେଲେ ହସ୍ବାକେ ମିଲସି। କୀର୍ତ୍ତନ ହସ୍ବାର୍ ଲାଗି ନି ଦେଖିଛନ୍, ମନକେ ଶାନ୍ତି କରବାର୍ ଲାଗି ଯାଏସନ୍, ଭଗବାନ ନାଁ ଶୁନମୁ ବୋଲି ଯାଏସନ୍। ନାଇଁ, ଆଜିକାଲି ଇ ଜିନିଷଟା ମାନେ ଦେଖବାର୍ ନାଇଁ ମିଲବାର୍ ନ। ବେଶୀ କିଛି ନାଇଁ କହେ, ଆପଣଙ୍କର ଇ ଭିତରେ କାଣା ମତାମତ ଅଛେ ଯେ କମେଣ୍ଟ ମାଧ୍ୟମରେ ସିଓର ଜଣାବେ। ନମସ୍କାର, ଜୟ ଶ୍ରୀ ରାମ।